ଆଜ୍ ମୁଇଁ ବନେଇଛେଁ ଦେଶୀ କାଙ୍କଡ଼ର ଗୁଟେ ରେସିପି। ଆଉ ଏଟା ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ସି ଭାତ୍ ସାଙ୍ଗେ। ଆଉ ଏଟାକେ ବନାବାର ବହୁତ ସହଜ ଏ, ବହୁତ ଜଲ୍ଦି ହେସି। ତ ଚାଲୁନ୍ ଜାନ୍ମା କେନ୍ତେ ତିଆରି ହେଇଛେ ଯେ। ମୁଇଁ ନେଇଛେଁ ଦେଶୀ କାଙ୍କଡ଼, ଧୁଇ ଦେଇଛେଁ, ଆଉ ତାକେ ଗୋଲ ଗୋଲ କରି କାଟି ଦେଇଛେଁ। ଦେଖୁନ୍, ଏତ୍କି ମୋଟାରେ କାଟିଛେଁ। ଆଉ ଯେନ୍ଟା ଟିକେ ଟାଣ୍ ମଞ୍ଜି ଥିଲା, ତାକେ ମୁଇଁ ବାହାର କରିଦେଇଛେଁ। ସେଥିରେ ମୁଇଁ ଦେମି ଲେସୁନ୍ 4-5 କୋଲ୍, ତ ମୁଇଁ ତାକେ କୁଟିଦେଲି ଆଉ ଦେଇଦେଲି। ଜିରା ଗୁଣ୍ଡ 1 ଚାମଚ, ଧନିଆ ଗୁଣ୍ଡ 1 ଚାମଚ, ହଲ୍ଦି ପାଉଡର 1 ଚାମଚ, ନୁନ୍ ସ୍ୱାଦ ଅନୁସାରେ, ଆଉ ଚାଉଲ୍ ଗୁଣ୍ଡ 2 ଚାମଚ। ହଲ୍ଦି ଆଉ ଚାଉଲ୍ ଗୁଣ୍ଡ ନୁନ୍ ସୁଟିଂ ନାଇଁ ହେଇପାରି, ସେଥିଲାଗି ସରି, ମୁଇଁ ଏନେ ଲେଖି ଦଉଛେଁ। ସେଟା ସବୁକେ ଦେଇକିରି ଭଲ୍ ଭାବେ ଆମେ ମିଶେଇଦେମା। ଆଉ ଯଦି ଦରକାର ପଡ଼ବା ପାଣି ବେଲେ ଖାଲି ଟିକେ ଝିଟି ଦେବେ ଆଉ ତାକେ ଭଲ୍ ଭାବେ ମିଶେଇ ଦେବେ, ଯେନ୍ତା ସବୁ କାଙ୍କଡ଼ ଥି ମସଲା ଗୁଡ଼ାକ ଲାଗିଯିବା। ଦେଖୁନ୍, ସବୁ ପୁରା ଗୁଲେଇ ଦେଲି ଭଲ୍ ଭାବେ। ତାପରେ ଗୁଟେ ଫ୍ରାଇଂ ପ୍ୟାନ୍ଟେ ଗ୍ୟାସ୍ରେ ବସେଇକିରି ତାକେ ଗରମ କରିଦେଲି। ସେଥିରେ 4ରୁ 5 ଚାମଚ ତେଲ୍ ଦେଇଦେଲି। ଆପଣମାନେ ଯେନ୍ ତେଲ୍ ଖାଏସନ୍ ସେ ତେଲ୍ ଦେବେ। ତେଲ୍ ଗରମ ହେଇଗଲା ପରେ ସେଥିରେ ଯେନ୍ ଆମେ କାଙ୍କଡ଼ ଗୁଲେଇକିରି ରଖିଥିଲା, ସେଟାକେ ଦେଇଦେମା। ଦେଖୁନ୍, ଦେଇଦେଲି ସବୁ କାଙ୍କଡ଼କେ ଆଉ ସବୁଆଡ଼େ ସମାନ କରିଦେମି, ଯେନ୍ତା ଭଲ୍ ଭାବେ କାଙ୍କଡ଼ଟା ଭାଜି ହେବା। ଆଉ ଏଛେନ୍ ଗ୍ୟାସ୍ର ଫ୍ଲେମ୍ଟା ମିଡ଼ିୟମରେ ଅଛେ। ତାପରେ ତାକେ କଭର କରିଦେମା ଆଉ 1 ମିନିଟ୍ ଛାଡ଼ିଦେମା ଭାଜି ହେବା ବୋଲିକିରି। 1 ମିନିଟ୍ ପରେ ତାପରେ ସେ ଭଜାକେ ଆମେ ଉଲ୍ଟେଇ ଦେମା। ଏନ୍ତା ଉଲ୍ଟି ପୁଲ୍ଟି କରି ଆମେ ଏଟାକେ ଭାଜମା, ଯେନ୍ତା ଲାଲ୍ ଲାଲ୍ ହେଇକି ସିଝବା ସେଟା। ଫେର୍ ଏଟାକେ ଉଲ୍ଟେଇକିରି କଭର କରିଦେମା। ଆଉ ଏଥିରେ ଆଉ ଥରେ ତେଲ୍ ଦେବା ଲାଗି ନାଇଁ ପଡ଼େ, ଥରେ ତି ଦିନ ଦେଇ ଦେଇଛେଁ। ଫେର୍ ତାକେ 1 ମିନିଟ୍ କଭର କରିଦେମା। ଆଉ ଏଛେନ୍ ଗ୍ୟାସ୍ର ଫ୍ଲେମ୍କେ ସିମ୍ରେ ରଖିଥିମା। ଆଉ ତାକେ ଫେର୍ ଉଲ୍ଟେ ପୁଲ୍ଟେ କରି ଏନ୍ତା କରି ଭାଜି ନେମା। ଆମେ ଏନ୍ତା ଉଲ୍ଟେ ପୁଲ୍ଟେ କରି ଭାଜୁଥିମା, ତାକେ କଭର କରୁଥିମା, ଆଉ ନାଇଁହେଲେ ନାଇଁ ସିଝେ। ଆଉ ସବୁଆଡ଼େ ଯେନ୍ତା ଲାଲ୍ ହେବା ଦୁଇ ପଟେ, ସେନ୍ତା ଦେଖିକି ତାକେ ଗୁଟେ ଗୁଟେ କରି ଉଲ୍ଟାମା। ଯେନ୍ତା ଟିକେ ପଛାରଟା ଶାଗୁଆ ଦିଶୁଥିବା, ସେଟାକେ ଉଲ୍ଟେଇ ଦେମା। ଆଉ ଫେର୍ ତାକେ 1 ମିନିଟ୍ ଲେଖା ବସଉଥିମା। ଏନ୍ତା କରି ସବୁକେ କ୍ରିସ୍ପି କ୍ରିସ୍ପି ଲାଲ୍ ଲାଲ୍ କରି ଭାଜି ନେଇଯିମା। ଆଉ ଏ କାଙ୍କଡ଼, ଦେଶୀ କାଙ୍କଡ଼ର ବାସ୍ନା ବହୁତ ଭଲ୍ ଲାଗ୍ସି, ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି। ଟିକେ କଷା ଲାଗ୍ସି, ଯାହାକେ ପସନ୍ଦ ନାଇଁ ଆସେ, ନାଇଁ ବି ଖାନ୍ କେତେ ଜଣ, କିନ୍ତୁ ଏଇଟା ଦେହ ଲାଗି ବହୁତ ଭଲ୍। ଦେଖୁନ୍ କେତେ ସୁନ୍ଦର ହେଲାନ। ଆଉ ଏନ୍ତା ଭଜା ଭାଜବା ଲାଗି 8ରୁ 10 ମିନିଟ୍ ଲାଗ୍ସି। ଆର୍ ରେଡି ହେଇଗଲା ଆମର୍ କାଙ୍କଡ଼ ଭଜା। ଆଉ ଏଇଟା ଭାତ ସାଙ୍ଗେ ଖାବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ଏକଦମ ଟେଷ୍ଟି। ତ ଥରେ ଏନ୍ତା ଭାଜବେ, ଖାଇବେ, ନିଜର ଅନୁଭବ ଅନୁଭୂତି ମତେ ଲେଖିକି ଜଣାବେ। ଏଇଟା ରେଡି ହେଇଗଲା, ଏଥର ଗ୍ୟାସ୍ର ଫ୍ଲେମ୍କେ ଆମେ ବନ୍ଦ କରିଦେମା। ଆଉ ଯଦି ଭଲ୍ ଲାଗଲା, ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖୁନ୍, ମୁଇଁ ଭାତ ସାଙ୍ଗେ ତାକେ ସର୍ଭ କରିଛେଁ। ଆଉ କେତେ ସୁନ୍ଦର ହେଇଛେ। ତ ଏନ୍ତା ବନାବେ, ନିଶ୍ଚୟ ଥରେ ଟ୍ରାଏ କରବେ। ଫେର୍ ଗୁଟେ ନୂଆ ଭିଡ଼ିଓ ସାଙ୍ଗେ ଭେଟ୍ ପଡ଼ମା ଆଏବା ଥରକେ। ନମସ୍କାର, ଟେକ୍ କେୟାର।